କମେଡି କରବାର ଆଗରୁ ଖାଲି ଛୋଟ କଥାଟେ କହେମି। ରିସେଣ୍ଟ ଆମର ସାଙ୍ଗେ ଗୁଟେ କାଣା ଘଟଣା ଆପଣ ଘଟିଛେ ତ ଆପଣମାନେ ଜାନିଛନ୍, ଯେ କି ଆମର ହ୍ୟୁମାନ ସାଗର ଦାଦା ଆମର ସାଙ୍ଗେ ନାଇଁନ। ଯେତେ ବି ମତେ ଭଲ୍ ପାଏସନ୍, ଆଶା କରୁଛେଁ ମୋର୍ କଥାକେ ମାନବେ। ଭାଇ ଦେଖୁଛନ୍, ମଦ ପିଇଲେ କାଣା ହଉଛେ, ଆପଣମାନେ ସଭେ ଜାନୁଛନ୍। ମୁଇଁ ଏତ୍କି ରିକ୍ୱେଷ୍ଟ କରମି, ଆପଣମାନଙ୍କର ଗୋଡ଼ ଧରିକରି ମୁଇଁ କହୁଛେଁ ଆଜ୍ଞା ମାନେ, ସବୁ କରୁନ୍, ଟିକେ ମଦ ପାନି ଖାଲି ନାଇଁ ପିଉନ୍। କାଇଁ? ଆଇଜ ଦେଖ ତ ଯେ ଗୁରୁବାର ଦିନ ପରେ, ହେଁ? ନାଇଁ ମାରେ, ନାଇଁ ମାରେ ବଏଲା ବେଲକେ ମୋର୍ ରୋଗିଆ ହେନ୍ତା ହେଇ ମରୁଥିସି ସବୁବେଲେ। ଓ ମା ବହେନ ମାନେ ଯେତେ ଅଛ, ଇ କାଣା ଗୁରୁବାର କରିଛେ ବଲବ? ହେଁ? ସକାଲୁ ସକାଲୁ ବିଶ୍ୱାସ ନାଇଁ କରବ, କେନ୍ତା କଲା? ନମସ୍ତେ କମଲା ମାଗୋ ସାଗର ଦୁଲଣୀ। ନମସ୍ତେ ନମସ୍ତେ ଲକ୍ଷ୍ମୀ ବିଷ୍ଣୁଙ୍କ ଘରଣୀ। ଏନ୍ତା କରିଦେଲା। ଦେଖ ତ କେନ୍ତା ଅସତ୍ କଥା କହି ମଣିଷ ଯେ ମରବା ଯେ ଖପ୍ବା ଯେ, ବୋର୍ର ଖାବା ଗୋଡ଼ା। ନା, ନା, ଡଁଡ଼ ବୋଲି ଦେଲି ବୋଇଲେ ମୁଇଁ ଆଉ ରହି ନା ପାରେ। ଡଁଡ଼ର ପଦେ ତ ଉଡ଼ାମି। କାଁ ବୋଲୁଛେ, ବୋଲୁଛେ ମହାନ୍ତି? ଜିଜୁ। ଓ ମାଇ ଗଡ୍ ରେ, ମୋର୍ ଶାଲୀ। ଏ ଭଗବାନ, इतनी खुशी कभी नहीं हुई मुझे। ଏ ବୁଆ, ଏ ମତେ ବିଷ ଟିକେ ଦିଅ ରେ, ମତେ ବିଷ ଟିକେ ଦିଅ। ହଁ, ମରିଯାଅ। ଏ ମତେ ମୂଷା ମରା ଟିକେ ଦିଅ, ପ୍ଲିଜ ଭାଇ। ଏ ଭଗବାନ, ମୁଇଁ ବାଉରି ହେଇଗଲି, ମୁଇଁ ଛାଡ଼ା ନାଇଁ, କାହାକେ ବି ନାଇଁ। ମତେ କେନ୍ତା ପିଟୁଛ ରେ ବୁଆ? ଯେ ଗୁଟେ କଥା। ହଁ। କମେଡି କରବାର ଆଗରୁ ଖାଲି ଛୋଟ କଥାଟେ କହେମି। ରିସେଣ୍ଟ ଆମର ସାଙ୍ଗେ ଗୁଟେ କାଣା ଘଟଣା ଆପଣ ଘଟିଛେ ତ ଆପଣମାନେ ଜାନିଛନ୍, ଯେ କି ଆମର ହ୍ୟୁମାନ ସାଗର ଦାଦା ଆମର ସାଙ୍ଗେ ନାଇଁନ। ମୁଇଁ ମା ଭୈରବୀକେ, ମା ସମଲେଇକେ, ପ୍ରଭୁ ଜଗନ୍ନାଥକେ ଏତ୍କି ପ୍ରାର୍ଥନା କରମି, ଦାଦାଙ୍କର ଆତ୍ମାକେ ଶାନ୍ତି ଦେଉନ୍। ଆଉ ଆପଣମାନଙ୍କର ପ୍ୟାର ଭଲ ପାଇବାର ତାଙ୍କର ସାଙ୍ଗେ ଥିଲା। ଏନ୍ତା କିହେ ନାଇଁ ଥିବେ ଯେନ୍ତା କି ଦାଦାଙ୍କର ଗାନା ନାଇଁ ଶୁନିଥିବେ। ବହୁତ ଖରାପ ଲାଗୁଛେ, ଲେକିନ୍ ଗୁଟେ କଥା ଆଜ୍ଞା ଦେଖୁନ୍, ଆମର କଲାକାର ଜୀବନଟା ଗୁଟେ ଏନ୍ତା ଜୀବନଟା, ଆମେ ଆସିଛୁଁ ଆଇଜ୍ ଇ ଜାଗାକେ, ଲେକିନ୍ ଆମେ ଇଟା ନାଇଁ ଜାନି ଯେ ଆମେ ଘରକେ ପହଞ୍ଚି ପାରମୁ କି ନାଇଁ ପାରମୁ। ତ ଆମର ମନୁଷ୍ ଜୀବନଟା ଆଜ୍ଞା ପାନିର୍ ଫୁଟକା, ଆଏଜ୍ ଅଛେ କାଏଲ୍ ନାଇଁ। ତ ଯେତ୍କି ଦିନ ଅଛୁଁ, ଯେତ୍କି ଦିନ ଆମର ଜୀବନ ଅଛେ, ଏନ୍ତା ହସି ଖୁସି କରି ନାକେ ଆମେ ବିତଉଥାଉଁ। ତ ଗୁଟେ ଜୋରସୋର ତାଲିଟେ ହେଇଯାଉ ଆଜ୍ଞା। ତ ସବେ ଏନ୍ଜୟ କର୍ମା ତ? ହ୍ୟାଲୋ, ହ୍ୟାଲୋ। ଦେଖ, ଇ ଜାଗାରେ କମେଡି ବି ହେବା, କମେଡି ସାଙ୍ଗେ ନଚାମି ବି ମୁଇଁ। ହ୍ୟାଲୋ। ରେଡି ତ? ଯେ ଖାଲି ଇଆଡ଼େ ଆବାଜ ଆଉଛେ, ଇଆଡ଼େ ନାଇଁ ଆବାର୍ ଯେ। ତୁମର ଆଡ଼େ ଟିକେ କିଲ୍ଲ। ଆର୍ ପଛାଡ଼ ଆଡ଼େ? ଓକେ, ପୁରା ସବେ କିଲ୍ଲେ କିଲ୍ଲେ ହେଲା। ଓକେ। ଏ, ରହ, ପହେଲା ଗାନା ନୁ ଆରମ୍ଭ କରିଦଉଛେ, ନାହେଲେ ମୋର୍ କନିଆ ନାଇଁ ଆସେ କିନି। ବେଲେ ମିଲିଲେ ଗୁଟେ ତାଲିଟେ ମାରିଦିଅ ପୁରେ। Hello, hello. ହେଲା ରେ, ହ୍ୟାଲୋ, ହ୍ୟାଲୋ, ଏତେ କର। ତୁମେ ଇନ କାଣା କରୁଛ ବୋଲଛେ? ହାଁ? ଇଟା ଟିଭି ଦେଖି ଆଇଛେଁ। କାଣା, କନିଆ କାଣା କରୁଛ ବୋଲଛି? ଆରେ ଟିଭି ଦେଖି ଆଇଛେଁ, ଆଉ କାଁ କରମି? କେନୁ ଟିଭିଟା ଲାଗିଛେ ଖାଲି କହ ତ, କେନ୍ ଜାଗାନୁ ଲାଗିଛେ ଖାଲି କହ, ମୋର୍ କାଣା କଣାଟା? ତୁଇ ତ ଜାନିଛୁ ମୋର୍ ଡ୍ୟୁଟି କାଣା ଏ ଯେ, ସେଥି ବେଲେ ତୁଇ କେନ୍ତା ପଚରାସୁ? କାଏ ଡ୍ୟୁଟି? କାଏ ଡ୍ୟୁଟି କହ ନା, ମଦ ପିଆ ଡ୍ୟୁଟି? ତୁମର ଡ୍ୟୁଟି ନାଇଁ ଜାନି ଭାଲ ମୁଇଁ? ଦେଖଲ, ମଦ ପିଇବାରଟା କାଣା ଖରାପ ଏ? ନାଇଁ, ନାଇଁ, ଭଲ୍ ଏ। ମଦ ପିଇବାରଟା ଭଲ୍ ଏ, ଶିଖାଉଛ ସମସ୍ତଙ୍କୁ କାଏଁ? ହାଡ଼େ ବାର କେନ୍ତା ଭାବା କିଲ୍ଲଉଛନ୍ ଦେଖ ନା, ଲାଜ ସରମ ନାଇଁ ଲାଗବାର୍ ଯେ ତମକୁ ମାନକୁ। ହେଟା ସଭେ ସାଙ୍ଗେ ପିଇ ଯାଇଥିଲୁ ବୁଫରେ ନାକେ, ପିଇ ସାରଲେ ହାଡ଼େ ପଲେଇଛନ୍, ଅଧା ହାଡ଼େ ପଲେଇଛନ୍ ଆର୍ ମୁଇଁ ଇଆଡ଼େ ପଲେଇ ଆଇଛେଁ। ଭଲ୍ କରିଛ। ଆଇଜ ଦେଖ ତ ଯେ ଗୁରୁବାର ଦିନ ପରେ, ହେଁ? ନାଇଁ ମାରେ, ନାଇଁ ମାରେ ବଏଲା ବେଲକେ ମୋର୍ ରୋଗିଆ ହେନ୍ତା ହେଇ ମରୁଥିସି ସବୁବେଲେ ଖାଲି। ଆରେ ରାଇ ରେ, ହଗୋ ମା ବହେନ ମାନେ ଯେତେ ଅଛ, ଇ କାଣା ଗୁରୁବାର କରିଛେ ବଲବ? ହେଁ? ସକାଲୁ ସକାଲୁ ବିଶ୍ୱାସ ନାଇଁ କରବ, କେନ୍ତା କଲା? ନମସ୍ତେ କମଲା ମାଗୋ ସାଗର ଦୁଲଣୀ। ନମସ୍ତେ ନମସ୍ତେ ଲକ୍ଷ୍ମୀ ବିଷ୍ଣୁଙ୍କ ଘରଣୀ। ଏନ୍ତା କରିଦେଲା। ଆଉ ଇହାଦେ ମତେ ରକ୍ଷା ଗାଡ଼ଛୁଆ ବୋଲୁଛେ। ଆର୍ କାଣା କହେମି? ହେଁ? ଏନ୍ତା ବୁଦ୍ଧି କଲେ କାଣା କହେମି କହ ନ? ଝାଡୁ ବାଟିଆ ନାଇଁ ଦେମି କେଁ? ରକ୍ଷା ଗାଡ଼ଛୁଆ ବୋଲଛେ, ଆର୍ କାଣା ସେନେ କରମି ତମକୁ ମୁଇଁ? ପୂଜା କରମି କେଁ? ପୂଜା ହେଲେ କହିଥିତୁ, ହରେ, ମୋର୍ ଘେତାଟା ଗଲାନ, ସକାଲୁ ଯାଇଛେ ଯେ ନେକା 12-1 ବଜଲାନ, ଆସଲେ କେନ୍ତା ତାର୍ ଗୋଡ଼ ଧୁଇ କରି ପାଏନ୍ ପିଇମି, ଇଟା ଭାବସନ୍। ରକ୍ଷା ଗାଡ଼ଛୁଆ ନା ବୋଲନ୍। କହେମି, ରକ୍ଷା ଗାଡ଼ଛୁଆ, ବୁଝଲ ତ? ହେନ୍ତା ବୁଦ୍ଧି ତ କରୁଛ। ହେଁ? ବାଢ଼ୁନ୍ତି ଥୁକ୍ କହି ଦଉଛେଁ। ନାଇଁ ଥୁକେ, ଆର୍ ଟିକେ ଶୁଖି ମର। ଆଜ୍ଞା ମାନେ, ମୋର୍ ମାଇଝି କେନ୍ତା ଦିଶୁଛେ ଆର୍ ମୁଇଁ କେନ୍ତା ଦିଶୁଛେଁ। ଆଜ୍ ଆଜ୍ଞା ସାମ୍ନାଦି ବସିଛନ୍। ଆଜ୍ଞା ଦେଖୁନ୍, ମୁଇଁ କେନ୍ତା ଖେଡ଼ଖେଡ଼ା ହେଇଗଲିନ। ଇ ମୋର୍ କନିଆ ସବୁଦିନ ମତେ ବାଢ଼ୁନ୍ତି ପିଟବା ଯେ ମୁଇଁ ଖେଡ଼ଖେଡ଼ା ନାଇଁ କେଁ ଆଜ୍ଞା, କହ ତ? ଓହୋ, ବାଲି, ଖାଲି ମୁଇଁ ତମକୁ ଖାଲି ପିଟସି ନାଇଁ, ଆର୍ ତୁମେ ମତେ ନାଇଁ ପିଟ, ଦେଖ ତ କେନ୍ତା ହସନ୍ କଥା କହି ମଣିଷ ଯେ ମରବା ଯେ ଖପବା ଯେ, ବୋର୍ର ଖାବା ଗୋଡ଼ା। ମା କସମ ଆଜ୍ଞା, ଯଦି ଦେଖେ ମୁଇଁ ଯଦି ନାଇଁ କେଁ ଲାତେ ମାରୁଥିମି ନାଇଁ କେଁ, ଇ ମତେ 10 ଲାତ ମାରୁଥିବା, ବୁଝଲ? ହେଥିର୍ ଲାଗି ମୁଇଁ କଥା ବଦେ କହୁଛେଁ ଆଜ୍ଞା। ଲଭ୍ ମ୍ୟାରେଜ ବଡ଼ା ଲାଜ କାଏଁ କଲ ବୋଲ ରେ କାପାଲ। ଲଭ୍ ମ୍ୟାରେଜ ବଡ଼ା ଲାଜ, ଲଭ୍ ମ୍ୟାରେଜ ବଡ଼ା ଲାଜ କାଏଁ କଲ ବୋଲ ରେ କାପାଲ। ମାଝି ପିଟଛେ ସଞ୍ଜ ସକାଲ, ରେ ମାଝି ପିଟଛେ ସଞ୍ଜ ସକାଲ। ଲଭ୍ ମ୍ୟାରେଜ ବଡ଼ା ଲାଜ, ଲଭ୍ ମ୍ୟାରେଜ ବଡ଼ା ଲାଜ କାଏଁ କଲ ବୋଲ ରେ କାପାଲ। ମାଝି ହୁଡ଼ତେ ସଞ୍ଜ ସକାଲ। ଶୁନ ତ ଗୁଟେ କଥାଟେ। ତୁମେ ଏନ୍ତା ଗାନା ଯେନ୍ ଗାଉଛ କି ନି, କେନ୍ ମନ୍ଦିରର ବାଟେ ଯାଇକରି ଯଦି ଭିକ୍ ମାଗବ କି ନି, ତମକୁ ମିଲବା ଗୋ 5-10 ଟଙ୍କା, ବୁଝଲ ତ? ମୁଇଁ ଲଭ୍ ମ୍ୟାରେଜ କରି କରି ନା କେଁ ବହୁତ ପସ୍ତେଇଛେଁ। ଭାଇ, ଯେନ୍ ଯେନ୍ ମାନେ ନା କେଁ ଭଲ୍ ଭୁଲା ପାଉଛ, ଇହାଦେ ଛାଡ଼ି ଦିଅ, ନାହେଲେ ପଛେ ବହୁତ ପସ୍ତାବ। ଓହୋ, ବେ ତୁମେ ପସ୍ତଉଛ? ହେଁ? ତମକୁ ରାନ୍ଧି ବାଢ଼ି କରି ଖାଇବାର କେ ଦଉଛେଁ, ହେଁ? ତୁମର କପଡ଼ା ଲତା କାଚୁଛେଁ, ସବୁ କରୁଛେଁ, ବେଲେ ତୁମେ ପସ୍ତେଇ ହେଇ ମରୁଛ? ହେଁ? କେନ୍ତା ଦିଶୁଛେ ଦେଖ ତ ଏଟାକେ, ଭାତ ନେଡୁଛେ, ହେଁ? ଇଟାକେ ଦେଖ ଆର୍ ମତେ ଦେଖ, ଆର୍ ଇ ଗାଡୁସୁଆକେ ବିହା ହେଇଛେ। ଯଦି ମତେ ଦେଖଲେ ଯଦି ଭାତ ନାଇଁ ରୁଚେ, ଯଦି ମତେ ଦେଖଲେ ଭାତ ନାଇଁ ରୁଚେ, ବେଲେ ତୋର ମୁହଁକେ ଦେଖଲେ କୁକୁର ବି ତୋର ମୁହେଁ ନାଇଁ ମୁତେ। କୁକୁର ବି ନାଇଁ ମୁତେ। ହେଟା ତୁମେ କହୁଛ, ଇମାନେ ମାନେ କିହେ ନାଇଁ କହବାର୍, ବୁଝଲ? ସବ୍ ଜାନୁଛନ୍ କି ନି, ଦେଖୁଛନ୍ ମତେ। ଛାଡ଼, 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 ଇତାର ନାକେ ସୁନ୍ଦରୀ ଚେହେରାକେ ଦେଖିକରି ମୁଇଁ ବିହା ହେଇଗଲି କାନ? दूर से देखा तेरा गोरा गोरा गाल रे मिली, दूर से देखा तेरा गोरा गोरा गाल, ପାସ୍କେ ଆସିକରି ଦେଖା ତ ଇଟା ସବୁ ଫେୟାର ଆଣ୍ଡ ଲଭଲି କା କମାଲ ହେ। ଯେନ୍ ବତରେ ମେକଅପ୍ ମାରିଛେ, ଇ ଯେନ୍ ଯେତେ ବିଲ୍ଡିଂ ମାନେ ଅଛେ ନା କାଁ, ହେତି ସବୁ ପୁଟି ମରା ହେଇଛେ ବଲବ। ଆଇ କନିଆ ଲିପଷ୍ଟିକ୍, ଲିପଷ୍ଟିକ୍ ନା କହ, ପୁରା ଇଟା ନା କାଁ କାନ୍ଥି ମାନକୁ ପୁରା ଚିତ୍ରାଙ୍କନ କଟା ହେଇଛେ ଲାଲ ଜର ଜରଟା ବଲବ। ହଁ, ମୁଇଁ ତ ମେକଅପ୍ ହେଇଛେ ରହ, ମୁଇଁ ତ ମେକଅପ୍ ହେଇଛେ। ଆରେ ଇ ବାଲେ ଇଟା କାଁ କଲର କରିଛ ତୁମେ? କୁକୁଡ଼ା ଗୁହୁ ହେ କି କାଁ ବିଲେଇ ଗୁହୁ? ହେଁ? କାଣା ଲେପି ହେଇଛ ଇଟା? ତୁଇ ହେଟା ନାଇଁ ଜାନୁ ରେ, ଯେ ଶୁନ୍ ତ, ପହେଲା ତୋର୍ କଥା କହି ସାରସି। ମା ମାନେ, ମୋର୍ ବହେନ୍ ମାନେ ଯେତେ ବି ଅଛନ୍, ଆମେ ଗୁଟେ କଥା ପୁରା ସର୍ଟକଟ କଥା ହେ, ମୁଇଁ ଯେତେ ବି ମୋର୍ ମଦୁଆ ଭାଇ ମାନେ ଅଛନ୍ ନା କେଁ, ସମସ୍ତଙ୍କର୍ ଲାଗି ହେ। ଆମେ ଆଜ୍ଞା, ଆପଣ ମାନେ ବି ଜାନିଥିବେ, ଆମେ କାଣା କହେମି, ଆମେ ମଦୁଆ ମାନେ କେଭେ ନା କେଁ 100 ଟଙ୍କାର ନାଇଁ ପିଉଁ ଆଜ୍ଞା। କେଭେ ଆଜ୍ ତକ୍ 100 ଟଙ୍କାର ନାଇଁ ପିଇମୁ, ପିଇମୁ ତ 500, 1000, 5000, 10,000, 20,000 ତକ୍ ବି ପିଇଦେମୁ, ଲେକିନ୍ କାହାକେ ନାଇଁ କହୁଁ ଯେ ଆମେ 20,000ର ପିଇଦେଲୁ ବୋଲି। ଯଦି ଟୁକେଲ ମାଝି ମାନେ ଯଦି ଆଲ୍ ମାଲ୍ ଯଦି 200 ଟଙ୍କିଆ କି 300 ଟଙ୍କିଆ ସ୍ୟାଣ୍ଡେଲ ସାରି ଘିନି ଆନିଥିବେ ନା କେଁ, ତଲି ପରାନୁ ଉପର ପରା ତକ୍ ଆର୍ ଉପର ପରାନୁ ତଲି ପରା ତକ୍ କହି କହି ବୁଲସନ୍, ବୁଲସ କି ନି? ଚୋର୍ କହେସି କେଁ ଚୁରାବା ଯେ, ମୁଇଁ ଚୁରେଇଛେଁ ବୋଲସି, ହେଁ? କହନ, ଆମେ ଭଲ୍ କାମ୍ କରସୁଁ, ଏଥିର୍ ଲାଗି କହି କହି ବୁଲସୁଁ। ତୁମେ ଖରାପ୍ କାମ୍ କରସ, ତମକୁ ଲାଜ୍ ଲାଗ୍ସି, ସରମ୍ ଲାଗ୍ସି, କେନ୍ତା କରି କହେବ ଲୋକକୁ? କହ ତ, କେନ୍ତା କରି କହେବେ ଇମାନେ? ମଦ ପିଲା ଲୋକ୍ କହେବା କେଁ ମୁଇଁ ପିଇଛେଁ ବୋଲି କରି? ପିଇଥିଲେ ବି ନ ଦଡ଼କି ଯାଉଥିବା, ମୁଇଁ ନାଇଁ ପିଇ ବୋଲବା। ଆରେ ରସବତୀ ବିଲାସ, ନିକଲ ରେ ସିଆଡ଼େ। ରସବତୀ ବିଲାସ, ମତେ ଧରେଇ ଦେଲୁ ତୁଇ ମଦ ଗିଲାସ, ରସବତୀ ବିଲାସ। ଆଗ ଦେଖୁଥିଲେ ଚୁମା ଦେଉଥିଲ, ଆଗ ଦେଖୁଥିଲେ ଚୁମା ଦେଉଥିଲ। ଇହାଦେ ଦେଖି କରି କାଜେ ମୁହଁ ଫୁଲାସ, ରସବତୀ ବିଲାସ, ରସବତୀ ବିଲାସ। ଇଟା କାଣା? ଡଣ୍ କି ପାଲା କି କାଣା ଇଟା ଚାଲିଛେ ଯାତ୍ରା? ହେଁ? ଡଣ୍ ବୋଲି ଦେଲା ବୋଲେ ନା ମୁଇଁ ରହି ନା ପାରେ। ହଁ, ହଁ, ହେଟା ବି ପଦେ ଗାଇ ପକାଅ, ସମସ୍ତେ ଶୁନବେ। ଗାନା ଶୁନି ଯାଇଛନ୍ କି ନି ମାନେ? ନା, ନା, ଡଣ୍ ବୋଲି ଦେଲି ବୋଲେ ମୁଇଁ ଆଉ ରହି ନା ପାରେ। ଡଣ୍ ର ପଦେ ତ ଉଡ଼ାମି। କାଁ ବୋଲୁଛେ, ବୋଲୁଛେ ମହାନ୍ତି? ଭମର ରେ, ଭମର ରେ, ଭମର ରେ, ଭମର ରେ, ଫୁଲକେ ଅଥା ନାଇଁ କରନ, ଭମର ରେ, ଫୁଲକେ ଅଥା ନାଇଁ କରନ, ଭମର ରେ। ଚାଲି ବୁଲି ଫୁଲ୍ ନାଇଁ ପାରେ, ବୋଲି ନାଇଁ ପାରେ। ବୋଲି, ନାଇଁ ପାରେ ବୋଲି, ଚାଲି ବୁଲି ଫୁଲ ନାଇଁ ପାରେ ବୋଲି, ନାଇଁ ପାରେ ବୋଲି, ନାଇଁ ପାରେ ବୋଲି। ତୋର ଆଡୁ ପଦେ ଉଡ଼ା। ନାଇଁ ଉଡ଼େଇ ପାରେ ମୁଇଁ ପଦେ ଅଧେ, ବୁଝଲ ତ? ହଗୋ, ତୁମେ ମାନେ କାଣା ବଜା ବଜଉଛ? ବୁଆ ଗାଇ ଦଉଛ ପରା, ଟପ କରି ବଜା ବଜେଇ ଦଉଛନ୍, କହେଲେ ନାଇଁ ସରେ ରେ ବୁଆ। ଆରେ କାଣା ଏ, ହଏ ଗୋ, ହଏ ଗୋ, ମୋର୍ ଢୁଲିଆ ମାମୁ। ହଁ, ଶୁନ୍ ତ, ମିଲି ନ ଡାନ୍ସ କରସି କିନି, ଯେ ନାଚି ଆଇଛେ। ମିଲି କାଁ କରସି? କମେଡି କରସି? ହଁ। ନାଇଁ, ମିଲି ଡଣ୍ କରସି। ମୁଇଁ କେତେବେଲେ ଡଣ୍ କରସି? ମୁଇଁ ଡଣ୍ ନାଇଁ କରେ, କମେଡି କରସି, ମୁଇଁ ନାଇଁ ନାଚେ। କନିଆ ଯେତେବେଲେ ନାଇକେଁ ଭଲ୍ ପାଉଥିଲି, ହେତେବେଲେ ନାଇକେଁ ବହୁତ ନାଇକେଁ ମତେ ପ୍ୟାର କରୁଥିଲା। ଇହାଦେ ନାଇକେଁ ମତେ କୁକୁର ଠୁ ବି ନାଇକେଁ ହିନ୍ ଲେକେନ୍ ଭାବୁଛେ। ହେଲା, ମୁଇଁ କହେମି, ହେଁ? ଜାନିଛ ଗୁଟେ କଥାଟେ, 10 ଟଙ୍କାର ଗୁପଚୁପ ଚାରଟା ଖାଲି ଖୁଆଇ ଦେସି, ହେଁ? ସେଟାକେ ଖୁଆଇ ଖୁଆ କରି ପଛେ, ମୁଇଁ ତମକୁ 10 ଟଙ୍କାର ଗୁପଚୁପ ଖୁଆଲି, ଦିଅ 10 ଟଙ୍କା। ହେନ୍ତା ଚୋର, ହେନ୍ତା ମନୁଷଟେ ଇଟା, କିଛି କଞ୍ଜୁସ। ଜାନଲ ତ? ଇଟାକେ ଭଲ୍ ବି କରି ବରବାଦ ହେଇଗଲି ପୁରା। ତୁଇ ଏନ୍ତା ନାଇଁ ପିଟାପୁଟି କରୁଥିବୁ, ବୁଝଲୁ କି ନି? ପିଟମି, ପିଟମି, ବୁଝଲ ତ? କାଣା ଯେ ବେଶୀ ଗୁଟେ ନା ହେତ। ଛାଡ଼, ଛାଡ଼, ଛାଡ଼। ମୁଇଁ ନା କେଁ, ଏ ଛାର୍ରି ପଟେକେ ଯଦି ବିହା ହେଇଥିଲେ ବୋଲକେ ସୁଖେ ଶାନ୍ତି ରହିଥିତି, ତୋତେ ବିହା ହେଇକରି ନା କେଁ, ମୋର୍ ନିଜର୍ ମେକେ ଫାଁସି ଦେଲା ଲେଖେନ୍ କଥା, ବୁଝଲୁ? ହେଁ, ବେଲେ ହେମାନକୁ ପଚର, ଯେନ୍ ଭା ଭା ଯେନ୍ ରଡୁଛନ୍ କୁକୁର ବାଗିର୍, ହେମାନକୁ ପଟେ ପଚର। ଓ, କୁକୁର ବେଲ୍ ଦେବା ହୋ ଆମକୁ। ଇ କୁକୁର ବେଲ୍ ଦେବା। ହଁ, କହେମି, ହେମାନେ ମାନେ ମଦ ପିଉଛନ୍ ବେଲେ କୁକୁର ନୁହେଁ ସେ କେଁ? ଯେ ମଦ ପିଉଛେ କି ନି, ପୁରା କୁକୁର ଠୁ ସମାନ ହେ, ବୁଝଲ ତ? କାଣା ହେଇଗଲା ହୋ ମିଲିକେ? ନା, ନା, ଇ ମିଲିକେ କାଣା ହେଇଗଲା? ଆରେ ପହେଲା ପହେଲା ଦେଖୁଥିଲୁ ଯେ ହସି ଦେଉଥିଲୁ, ହସି ଦେଉଥିଲୁ। ସାଙ୍ଗସାଥି ଭିଲେ ଚହରା ଦେଇଲୋ, ହସି ଦେଉଥିଲୁ, ଲାଜେଇ ଯାଉଥିଲୁ। ଇହାଦେ ଗୁରି ଦେଖିଲେ ଯାଇ ଖାଲି ଇଗ୍ନୋର ମାଏଲା। ଯେତେ କଲ୍ କଲେ, ମେସେଜ କଲେ, ରିପ୍ଲାଏ ନାଇଁ ଦେଲା। କାଣା ହେଇଗଲା? ଝାଡ଼ା ହେଇଗଲା। ଯୋ ଟାବଲେଟ ଘିନି ଆନବ ଯୋ ଖାଇମି। କାଁ ବୋଇଲୁ? କିଛି ନାଇଁ କହି। ଝାଡ଼ା ହେଇଗଲା ମିଲିକେ, ଝାଡ଼ା ହେଇଗଲା, ଝାଡ଼ା ହେଇଗଲା, ଝାଡ଼ା ହେଇଗଲା। ଶୁନ ତ, ମୁଇଁ ତୁମର ସାଙ୍ଗେ ନାଇଁ ରହେ, ମୋର୍ ଘରେ ଛାଡ଼ି ଆଇବ, ଚାଲ, କହି ଦଉଛେ, ବୁଝଲ ତ? ଏକ ନମ୍ବର। ଇଟା ମୁଇଁ ତ ଚାହୁଁଥିଲି, ତୁଇ କେନ୍ତେ ନେକା ତୋର୍ ବୁଆ ଘରକେ ପଲା ଯେ ନେକା ମୁଇଁ ଭଲସେ ରହେମି, ବୁଝଲୁ? ହଁ, ଆର୍ ଗୁଟେ ମାଝି ଆନମି, ନାଇଁ କେଁ? ହେଁ? ମୁଇଁ ଗଲେ ଆର୍ ଗୁଟେ ମାଝି ଆନବ ତ? କାଣା, ଆଉ ଗୁଟେ ଆନଲେ କାଣା ଦିକ୍କତ ଅଛେ ଭାଏଲ୍? ଅଛେ। କାଁ ହେଲା ଯେ ଅଛେ? ଅଛେ, ଦିକ୍କତ ଅଛେ। କାଁ ହେଲା ଯେ ଅଛେ? ହୋ ଗୋ, ଶୁନ, ମୁଇଁ ତମକୁ ବୁଝାଇ କରି କହୁଛେ ହେଲା। ହଁ। ଆଜକା ଗୁରୁବାର ଦିନ ତମକୁ କେତେ ପିଟି ଦେଲି ନ, ସରି। ଆର୍ ଗୁଟେ କଥା ଶୁନ, ତୁମେ ଏନ୍ତା କଲିଆ ଢୁଇ ଢୁଇ ହେଇକରି କେନ୍ତା ଦିଶୁଛ ଦେଖ, ହେଁ? ତମକୁ କେନ୍ ଟୁକେଲଟା ବିହା ହେବା କହ ତ? ମୁଇଁ ତମକୁ ବିହା ହେଇଛେ ବେଲେ ତମକୁ ଭଲ୍ ନାଇଁ ଲାଗବାର୍ କେ କହ ତ? ତୋର୍ ବହେନ୍, ତୋର୍ ବହେନ୍ ବିହା ହେବା ମତେ। ଦେଖଲ, ଏନ୍ତା ମନୁଷ୍ୟ ଇଟା। ଇତାର୍ ବହେନ୍ ଏନ୍ତା ଦିଶି ନା, ମା କସମ ନେକା, ତାର୍ ଲାଗି ସାତ ସମୁନ୍ଦର ନେକା ପାର କରିଦେମି, ବୁଝଲ? ଜିଜୁ। ଓ ମାଇ ଗଡ୍ ରେ, ମୋର୍ ଶାଲୀ। ଇ ବୁଆ, କେତେବେଲେ ଆଇଲୁ ରେ ତୁଇ? ଇହାଦେ ଆଇଲି। ए भगवान, इतनी खुशी कभी नहीं हुई मुझे। ଏ ବୁଆ, ଏ ମତେ ବିଷ ଟିକେ ଦିଅ ରେ, ମତେ ବିଷ ଟିକେ ଦିଅ। ହଁ, ମରିଯା। ଏ ମତେ ମୂଷା ମରା ଟିକେ ଦିଅ, ପ୍ଲିଜ ଭାଇ। ଯେ ଗାଁ ଖୁଲି କାଁ କରୁଛ ତମେ ଇଟା? କାଁ କରୁଛ ଗାଁ ଖୁଲି? ହେ ତୋର୍ ନାନୀ, ହେତାକେ ପଚରା। ମତେ ଇନ ନେକା ଗାଁ ସାମନା ଦି ପିଟୁଛେ, ବୁଝଲୁ? ନାଇଁ ପିଟମି କେଁ କହ ତ, ଖାଲି ପି ପି କରି ପଲେଇ ଯାଉଛେ, ଝଗଡ଼ା ଲାଗୁଛେ, ଗାଡ଼ୁଆ ଯେ। କେନ୍ତା ଦିଶୁଛେ ଦେଖ ନା, ତାର୍ ମୁଡ୍ ଦେଖ, କେନ୍ତା ଦିଶୁଛେ ଯେ, ଅସାଏ। ପୁରି ରାପି ହେବାର୍ ନାଇଁ, ଖାଇବାର୍ ନାଇଁ, ପିଇବାର୍ ନାଇଁ, ଖାଲି ପଡ଼ିଛେ ନା ମଦ ଭାଟି ନୁ। ତୁଇ ହେଲେ ବି ସବୁବେଲେ ଲାଗୁଛୁ ନ ମୋର୍ ଜିଜୁକେ। ହଁ। क्या बात? ହେଲା, କେତେ ପ୍ୟାର ଉଛଲି ପଡୁଛେ ପୁରା ପ୍ରେମ ନାଇଁ କହନ। ହେଲେ ବି କେତନି କେତେ ଲାଗୁଛୁ ପରେ। ଦେଖଲ, ନାଇଁ ଲାଗମି କାଏଁ? ତୁଇ କାଁ ତରବରି କରି ଆଇଛୁ ତୋର୍ ଜିଜୁର କହ ନା? ପଲା ଏଠାନୁ। ଏ, ତୁଇ ନାଇଁ ଜାନେ। ଶାଲୀ ହଉଛେ ମୋର୍ ଅଧା ଘରବାଲି। ଯଦି ମତେ କାଣା କହେବୁ ନା କାଏଁ, ସେ ତାକେ ବି ଚିଆଁବା। ହେଁ? ହଁ। ବେଲେ ମୁଇଁ କିଏ ଆସିଲେ? ତୁଇ ଘରବାଲି। ଘରବାଲି ତ ମୁଇଁ ଜାନିଛେଁ ଯେ, ତୁମର ଶାଲୀର କାଁ ହେଲା ଯେ ତାରିଫ କରୁଛ, ମୁଇଁ ଥାଇ ଥାଇ କରି? ଏକ୍ଚୁଆଲି ନା କାଏଁ, ମୋର୍ ଗୁଟେ ଭୁଲ ହେଇଗଲା। ଯେତେବେଲେ ତୋତେ ଦେଖିଗଲି ନା କାଏଁ, ମୁଇଁ ତୋର୍ କେନ୍ ମୁହଁକେ ଦେଖଲି ଯେ କେ ଜାନେ, ଯଦି ତୋର୍ ବହେନକେ ଯଦି ମୁଇଁ ଆନିଥିତି ନା କାଏଁ, ଆଜ୍ ତକ୍ ନା କାଏଁ ମୁଇଁ ମୁକେଶ ଅମ୍ବାନୀ ବନି ଯାଇଥିତି ନ, ବୁଝଲୁ? ଯେନ୍ତା ମୋର୍ ବୁରାଇ କରୁଛ ରେ, ଦର୍ପଣ ଦୁର୍ପଣାକେ କେ ରଖିଛ କେଁ, ଆନ ତ ମୋର୍ ଚେହେରା ଟିକେ ଦେଖମି। ଏନ୍ତା ହେଲେ ଦିଶି କେଁ ମୁଇଁ କହ ତ? ଛି, ଛି, ଛି। ଯେ ତୁମନୁ ତ ବହୁତ ବେଟର ଦିଶସି ମୁଇଁ। ଯେ ଶୁନ୍ ତ ଶାଲୀ, ହଁ। ତୁଇ ଏକଲା କାହିଁ ଯେ ଆଇଲୁ? ମତେ ନା କହିଥିତୁ, ମୁଇଁ ତୁମର ଘରକେ ନେଇ ଯାଇଥିତି। କଲେଜ ଆଡୁ ଆଇଲି, ମୋର ଏକ୍ଜାମ ସଲା ବେଲେ ଯାଏସି ମୋର ଜିଜୁ ଘରକେ ଟିକେ ବଇଲି। ଓହୋ, ଦେଖୁଛ? ଉଡ଼ି ଆଇଛେ କଲେଜ ନୁ ପୁରା। ନିଜର ଲଭର ମାନଙ୍କର କାନେ ଟିକେ ଭେଟ ପଡ଼ି ଯାଏସନ୍, ତୁଇ ତୋର ଜିଜୁ ଟିକେ ଭେଟ ପଡ଼ି ଆଇଛୁ। ମୋର ଘର ସଂସାର ଉଜଡ଼ାବା ଆଇଛି ରେ ମାମି, କାଇଁ ଯାଏସି। ଇ କାଁ ଘର ସଂସାର କଲା ଯେ ତୋର ଉଜରି ଯିବା ରେ? ହାଁ? ଆଜ୍ଞା ମାନକୁ କହିଦେମି, ତୋର ଲାଗି ନା କାଁ ଗୁଟେ ଘରଟେ ବନେଇ ଦେବେ, ତୋର ସଂସାର କେଭେ ନା ଉଜଡ଼େ, ବୁଝଲୁ? ତାକର କାଁ ପଡ଼ିଛି ଯେ ମୋର ଲାଗି ଘର ବନାବେ କହ ତ? ନିଜର ବର ତ ନାଇଁ ଠଟାବାର, ନାଇଁ ପଚରାବାର ନା ଗୋ। ଦେଖ ନ, ଏନ୍ତା କରଛନ୍ କେ କହ ତ? ଏଡ଼େ ଅନ୍ୟାୟକାରୀ ଛି। ଯେନ୍ କନିଆ ନିଜର ଘଏତାକେ ନା କାଁ କୁକୁର ବିଲେଇ ଲେଖେନ୍ ପିଟୁଥିବା, ତାକେ କିଏ ପଚରାବା ରେ? ଦେଖ ନୁ, ସବୁବେଲେ ମୋର ଜିଜୁ ନୁ ଝଗଡ଼ା ଲାଗୁଛେ। ହଁ ବୋଲେ ଯା, ବିହା କରିଦଉଛେ, ରହେବୁ ଯା, ହାଁ? ଦେଖ ନ କେନ୍ତା ହଉଛେ ଯେ, ମଦ ପିଉଛେ, ଉଲ୍ଟା ବୁଝାତା କାନ ଯେ, ମୋର ବୁହେନ କି କାଣା ମୋର ଶତ୍ରୁ ରେ ତୁଇ? ଛି, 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 ଏନ୍ତା ବୁହେନ। ଯେ ଶୁନ୍ ତ। ନାଇଁ ଶୁନେ ମୁଇଁ। କାଁ ହେଲେ ଯେ ନା ଶୁନୁ? ଯାହା ହେଲେ ବି ତୋର ବହେନ ଗୁଟେ ଘରେ ରହବ। ଆରେ ମାନେ ମୁଇଁ ହେଟା ନା କହି, ମୋର୍ କହେବାର୍ ମାନେ ନା କାଁ, ଯେହେତୁ ଆଇଛେ ଆମର୍ ଘରକେ ବେଲେ ଗୁଟେ ଘରେ ନା ରହେ, ତାକେ କାଣା ବାରଣ୍ଡା ନୁ ରଖବୁ? ହେଁ? ଯେ କାଣା ଗୁଟେ ଘରେ ଇ ପଲାବା ଆଛନି? କାଁ ହେଲା ଯେ? ମୁଇଁ ନାଇଁ ଯାଏ ଆଜିକା। ତୁଇ କିଛି ନା, ତୁଇ ପୁରା ମାସେ ରହେବୁ। ହଁ। ମାନେ ମୁଇଁ ଯାଉଛେଁ। ତୁଇ କାଁ ହେଲେ? ହଁ, ତୁଇ ଯା। ତୁଇ ଯା। ଏ ମା, ଦେଖୁଛ, ମୁଇଁ କାହିଁ ଯାଏସି ଗୋ? ମୋ ନିଜର ବର ଆଏ କି କାଣା ପରର ବର ଆଏ? ପରରଟା ମୁଇଁ ଆଏ। ଛି, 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 ମୁଇଁ ପୁଲିସ ଡାକମି କହି ଦଉଛେଁ। ତୁଇ ଏଥର ନେ କାଁ ତୋର ସେ ଯେନ୍ କାଣା ଥି ଯେନ୍ ନେ କାଁ ସେ ଯେନ୍ ବିଧବା ଭତ୍ତା ଯେନ୍ ପାଏବୁ, ହେତି ନେ କାଁ ମୋର୍ ପୂର୍ବତନ ସ୍ୱାମୀ ଲେଖବୁ, ବୁଝଲୁ? ବିଧବା ଭତ୍ତା କାଏଁ ଯେ ପାଇତି ତୁମେ ମଲ ନ ଭାଇ? ବିଷ ଟିକେ ଦେଇଦେମି ଆସ, ମରିଯିବ ତାପରେ ବିଧବା ଭତ୍ତା ପାଇମି। ତୁଇ ତ ହେଟା କେଭୁ ଚାହୁଁଥିଲୁ କି ମତେ ନେ କାଁ ତୁଇ ବିଷ ଟିକେ ଦେଇକରି ମାରିଦେ ବୋଲି, ବୁଝଲୁ? ବୁଆ, ତୁଇ ମୋର୍ ଜିଜୁକେ ବିଷ ଦେଇକିନା ମାରମି ବୋଲୁଛୁ, ଏତେ ଭଲ ନା ଓ। ଦେଖ ତ ମୋର୍ ଶାଲୀ, ଇ ଯେ ମହୁ ଲେଖେନ୍ କଥା କହୁଛେ। ତୁମର ଦୁଏକ ନାଥି କେସ୍ କରମି ମୁଇଁ କହି ଦଉଛେଁ, ମତେ ଲାଗାଲୁଗି ନାଇଁ କର। ଯା ତ କେସ୍ କରବୁ, ଯା, ଯା। ହେଁ? ଯା କେସ୍ କରବୁ, ଯା। ତୁମକୁ ଡର ଭୟ ନାଇଁ ନ? ମତେ ଡର ଭୟ। କେସ୍ କଲେ ବି କାଣା ଟଙ୍କାଟେ ବି ନାଇଁ ମିଲେ ତୁମର। ଏ, ମୁଇଁ କାହାକେ ନା ଡରେ, ତୁଇ କାହାକେ ଡାକବୁ, ଡାକ ତ। ପୁଲିସକେ ଡାକମି। ଡାକ, କେନ୍ ପୁଲିସକେ ଡାକବୁ ଯେ ଡାକ। ଡାକମି ତ? ଡାକ। କାଇଁ ଗଲ ପୁଲିସ ଆଜ୍ଞା, ମୋର୍ ତ ଆଁଖ୍ କାନ୍ ଅନ୍ଧର ହେଇଗଲାନ ଇ ଲାଇଟ୍ ରେ ବୁଆ କେତେ ଜୋର୍। ପୁଲିସ? ମୁଇଁ ଫେରି ପୁଲିସକେ ଡରମି? ଏ ପୁଲିସ ମାନକର ସାଙ୍ଗେ ମୁଇଁ ଚାହା ପିଇସି, ସକାଲୁ ନାସ୍ତା ଖାଇସି, ତାକର ବିସିଆର ଭେଟି ସବୁବେଲେ ବୁଲୁଥିସି। ମୁଇଁ ସମସ୍ତଙ୍କୁ ପଛକେ ଡରି ଦେମି। ପୁଲିସ ମାନକୁ କେଭେ ନା ଡରେ, ବୁଝଲୁ କି ନି? ପୁଲିସ ମାନେ ମୋର୍ ଦୋସ୍ତ ମାନେ। କାଣା ବୋଲୁଛୁ ରେ, ପୁଲିସକେ ଫେରି ମୁଇଁ ଡରମି, ଆଁ? କାଣା କହେଲୁ, କାଣା କହେଲୁ? ପୁଲିସ ମାନେ ତୋର୍ ଦୋସ୍ତ? ପୁଲିସ ମାନକର ସାଙ୍ଗେ ତୁଇ ବୁଲି ଯାଏସୁ, ଆର୍ ପୁଲିସ ମାନକର ସାଙ୍ଗେ ତୁଇ ଚାହା ବି ପିଇସୁ? Yes, yes, sir. ଆଜ୍ଞା, ନମସ୍କାର। ନମସ୍କାର, ନମସ୍କାର। ଯେ, ଇ ମଜା ଗାଁ ଖୁଲି ତୁମେ ଏଟା କାଁ କରୁଛ ବୋଲଛ ଏଟା? ଆଁ? ମଜା ଗାଁ ଖୁଲି କାଁ କରୁଛ ଏଟା? ଯେ ତୁମେ ମଜା ଗାଁ ଖୁଲି କାଁ କରୁଛ? ଆରେ, ରାସ୍ତା ବାଟେ ମୁଇଁ ନାଇଁ ଯାଏ କେଁ? ଯେ ଆଜ୍ଞା, ମୁଇଁ ତମକୁ ଫୋନ କରମି ବୋଲଥିଲି, ଖସର ଇଆଡ଼େ ଖସର। ଆଜ୍ଞା, ମୁଇଁ ତମକୁ ଫୋନ କରମି ବୋଲଥିଲି, ଜାନିଛ ତ? ଇ ମୋର୍ ବର୍ ଆଏ କି କାଣା ଆଏ ଯେ କି ଜାନେ, ଶତ୍ରୁ ଆଏ, ମୋର୍ ବହେନ ବି ମିଶି ଗଲାନ, ତାର୍ ସାଙ୍ଗେ ମତେ ସାଥି ଦଉଛନ୍ ପୁରା, ଜାନିଛ ତ? ହଏ ବୋ, ତୁଇ ବର୍ ଆଉ କୋ କାଣା ଆଉ? ଆଁ? ତୁଇ ବର୍ ଆଉ କି କାଣା ଆଉ? ଯେ ଶୁନ ତ, ତୁମେ ଯେନ୍ କହେଲ ହେଟା ବଡ଼ ବଏଲ କି ବର୍ ବଏଲ? ବର୍, ବର୍, ଘଏତା। ଘଏତା, ମୁଇଁ ତାର୍ ହଜବେଣ୍ଡ। ଯେ ମୁଇଁ ପଚରଉଛେ, ଇ ମଝା ଗାଁ ଖୁଲି କାଁ ହେଲା ଇ ରଡ଼ା କିଲ୍ଲା କରୁଛ? ଯଦି ପାଞ୍ଚ ଲୋକ୍ ଶୁନଲେ କାଁ ବୋଲବେ, ବନେ ବୋଲବେ ଇଟା? ଏ ପାଞ୍ଚ ଲୋକ୍ କାଣା, ଏଟା ପାଞ୍ଚ ଲୋକ୍ ଶୁନୁଛନ୍? ହଜାର ହଜାର ଦର୍ଶକ ମାନେ ଅଛନ୍, ସବେ ଶୁନୁଛନ୍ କି ମିଲି ଟିଙ୍କୁକେ ହୁଡୁଛେ। ମିଲି ଟିଙ୍କୁକେ ହୁଡୁଛେ? ହଁ। ତୁମକୁ ଲାଜ୍ ସରମ ନାଇଁ ଲାଗବାର୍? ମୁଇଁ ଏକଲା ହୁଡୁଛେ, ତୁମେ ମତେ ନାଇଁ କିଛି କହବାର୍। ହେତେ ବେଲୁ ଦେଖଲ, ମୁଇଁ ତାକେ ଥାପଡ଼େ ଅଧେ ପିଟଲି ନ। ଇଟା ପରେ ଯଦି କେନ୍ସି ମୁନୁଷଟେ ତାର୍ ମାଏଝିକେ ଯଦି ପିଟି ଦେଲା, ସେଟା ନାରୀ ନିର୍ଯାତନା କେସ୍ ଥି ପଡ଼ି ଯାସି। ଆର୍ ମୋର୍ ମାଏଝି ଯେନ୍ ନେ କେଁ, ଯେନ୍ ଖଟ ଖଟ ବାଢ଼ୁନ୍ତି ଯେନ୍ ପିଟୁଛେ, ହେଟା ପୁରୁଷ ନିର୍ଯାତନା କେସ୍ ନେ କେଁ। ଏ ଭଗବାନ, ମୁଇଁ ବାଉରି ହେଇଗଲି, ମୁଇଁ ଛାଡ଼େ ନାଇଁ, କାହାକେ ବି ନାଇଁ। ମତେ କେନ୍ତା ପିଟୁଛ ରେ ବୁଆ? ଯେ ଗୁଟେ କଥା। ହଁ। ନା ବୋ, ଏଡ଼କି ସୁନ୍ଦର ମେହେଜିଟେ, ତୁଇ କେନ୍ତା ବିହା ହେଲୁ ବୋଲୁଛେ ମୁଇଁ। ଆଁ? ଏଡ଼କି ସୁନ୍ଦର ମେହେଜିଟେ, ତୁଇ ଫେର୍ କେନ୍ତା ବିହା ହେଲୁ? ଦେଖ ତ କେନ୍ତା ସୁନ୍ଦର ଦିଶୁଛେ ଯେ। ଓ ପୁଲିସ ଆଜ୍ଞା, ମତେ କାଣା ଥୁଡ଼େ ଥାଡ଼େ ଭାବଲ? ଆଁ? ଯେ ମୁଇଁ ଦିଶୁଛେ ଏନ୍ତା, ଲେକିନ୍ ଖତରା କାମ କରସି, ବୁଝଲ କି ନି? ବେଲେ ତୁଇ ଆକ୍ଚୁଆଲି କେଁ କାମ କରସୁ ଟିକେ ମତେ କହ ତ? ବହୁତ ବଡ଼ କାମ କରସି ଆଜ୍ଞା, ଏନ୍ତା କାମ କରସି ନା କେଁ, ଇନୁ କେ ଏନ୍ତା କାମ ନାଇଁ କରିଦେବେ, ବୁଝଲ? ବହୁତ ବଡ଼? ବହୁତ ବଡ଼। କେଡ଼େ ବଡ଼? ପୁରା ବହୁତ ବଡ଼ ବୋଇଲି ପରେ। ବେଲେ କାଣା ମୋର୍ ନୁ ବି ବଡ଼? ହଁ, ତୁମର୍ ନୁ ବି ବଡ଼। ଡିଏସପି? ତାର୍ ନୁ ବି ବଡ଼। ଓହୋ, ମାନେ ନେତା ମନ୍ତ୍ରୀ କାର ପଛେ ପଛେ ବୁଲୁଥିବୁ? ନା, ନା, ତାର୍ ନୁ ବି ବଡ଼। ତାର୍ ନୁ ବି ବଡ଼? ହଁ। କାଣା କଲେକ୍ଟର ଆଉ? ନା, ନା, ସେନୁ ବି ବଡ଼। କାଣା ମନ୍ତ୍ରୀ ମୁନ୍ତ୍ରୀ ହେବାର୍ କେ ଯାଉଛୁ କେଁ? ସେନୁ ବି ବଡ଼। ବେଲେ କାଣା ଟିକେ କହ ସେ। ଏକ୍ଚୁଆଲି ଆଜ୍ଞା, ଆମେ ମ୍ୟୁନିସିପାଲିଟିନୁ ନେ କାଁ ସଫା କରସି। ମ୍ୟୁନିସିପାଲିଟିନୁ ଝାଡୁ ମାରସୁ? ହେଟା କାଣା ସ୍ୱଚ୍ଛ ଭାରତ ଅଭିଯାନକେ ମୁଇଁ ଆଗକେ ନଉଛେଁ, କାଣା ମୁଇଁ ଭୁଲ କଲି? ହାଁ? ଆର୍ ମଦ ପିଇ ପିଇ ଯେନ୍ ସମସ୍ତଙ୍କୁ ଯେନ୍ କହୁଛ ମଦ ପିଅ ବୋଲିକରି, ହେଟା କେନ୍ତା? ହେଁ? ଦେଖଲ? ଦେଖ, ମୁଁ ସଫା କରିଦେବି, ଲୋକକେ ମୁଇଁ ବିହା ହେଇଯାନ ମତେ। ଶୁନ, ଶୁନ, ଶୁନ। ଆରେ କଥାଥି ଅଛେ, ମୋ ଜୀବନ ପଛେ ନରକେ ପଡ଼ିଥାଉ, ଜଗତ ଉଦ୍ଧାର ହେଉ। ମୋ ଜୀବନ ପଛେ ନରକେ ପଡ଼ିଥାଉ, ଜଗତ ଉଦ୍ଧାର ହେଉ। ମୁଇଁ ନାଇଁ ଚାହବାର୍ କି ନା କେ ମୋର୍ ଭାଇମାନେ, ମୋର୍ ୟାରମାନେ, ମୋର୍ ଦୋସ୍ତମାନେ, ମାନେ ପିଇ କରି ମରୁନ୍। ମୁଇଁ ଚାହୁଁଛେ ନା କେ ସବୁ ମଦ ଇମାନଙ୍କର ମୁଇଁ ପିଇ କରି ନା କେ ମୁଇଁ ମୋର୍ ଶରୀରକେ ତ୍ୟାଗ କର, ନାଇଁ କେଁ? ମରିଯାଅ। ମର ଯେ ଭଲ୍ ହେବା, ବୁଝିଲ ତ? ଜେନା ବୋ, ହଁ। ତୁଇ ଯଦି ସଫା ରଫା କରସୁ, ଲୋକମାନେ ତ ଦେଖିଥିବୁ ପିଇ କରି କେନ୍ତା ପଡ଼ିଥିସନ୍। ହଁ। ତାକର ଉପରେ କୁକୁର ବି ମୁତୁଥିସନ୍। ୟେସ୍। ଇ ସବୁ ଜାନସୁ କି ନାଇଁ ଜାନୁ? ନାଇଁ, ଏଟା ଏକ୍ଚୁଆଲି ଆଜ୍ଞା, ଯେତେବେଲେ ଆମେ ମଦୁଆମାନେ ନାଇଁ କେଁ ପିଇ କରି ଶୁଇ ପଡ଼ିଥିସୁଁ, ଯଦି କେନ୍ଟା ଟିକେ ଯଦି ଭିଜଲା ଭିଜଲା ଲେଖେନ୍ ଯଦି ଲାଗ୍ସି, ଆମର୍ ଦିହ ଉପରେ କେନ୍ ଯଦି କୁକୁର ଯଦି ମୁତି ଦେବା ନାଇଁ କେଁ, ଆମକୁ ଲାଗ୍ସି ନାଇଁ କେଁ ଏଟା ବର୍ଷା ହଉଛେ ବୋଲି। ଓହୋ, ହେଥିର୍ ଲାଗି ତୁଇ ମଦ ପିଇସୁ ତାର୍ ମାନେ। ୟେସ୍। ଯେ ମୋର୍ ଆଉ ଗୁଟେ କଥା ଡାଉଟଟେ ଅଛେ। ହଁ। ତୁଇ ମ୍ୟୁନିସିପାଲିଟି କରସୁ, ତାହାକୁ ଲଭ୍ ମ୍ୟାରେଜ୍ କରିଛୁ, ତାକର ବୁଆ ତ ଆର୍ ବଡ଼ ଚାକରି କରୁଥିବେ ବଲେ ଲାଗୁଛେ। ଇଏ ବୁଆ ମୋର୍ ଶଶୁର। ହଁ। ହେ କୁକୁରର କଥା ନା କହ, ନାଇଁ। ମୋର୍ ଶଶୁରର କଥା ନା କହ, ବହୁତ ବଡ଼ କାମଟେ କରସନ୍ ମୋର୍ ଶଶୁର। ଇ ନା କା SP ଫେସପି, DSP, DIG ଫିଆଇଜି କିଛି ନୁହଁ, ପୁରା ବଡ଼। ହେ। ହଁ। ତୋର୍ ନୁ ବି ଆର୍ ବଡ଼। ହଁ, ପୁରା ପୁଲିସ ଡିପାର୍ଟମେଣ୍ଟରେ ଅଛନ୍ ମୋର୍ ଶଶୁର। ହେଥିର୍ ଲାଗି ବୋ, ତାକର ଝି ଏତ୍କି ସୁନ୍ଦର ଦିଶୁଛନ୍। ଯେ ପଚର ମୋର୍ ଶଶୁର କେନ୍ ଡିପାର୍ଟମେଣ୍ଟଥି ଅଛନ୍ ଯେ। କହିଦେ, ତୋରଟା ଯେନ୍ତା କହିଲୁ, ହେଟା ବି କହିଦେ। ମୋର୍ ଶଶୁର ଗ୍ରାମ ରଖି। ଗ୍ରାମ ରଥି? ହଁ, ଗ୍ରାମ ରଖି। ତାର୍ ବୁଆ ଏତ୍କି ଡିଜାଇନ, ଯଦି ଆଲ ମାଲ ଯଦି ନାଇଁ କେଁ ତୁମର ଲେଖେନ୍, ତମକୁ ଯଦି, ମାନେ ତୁମର ଲେଖେନ୍ ଯଦି ହେଇଥିତା ବେଲେ କାଣା ନାଇଁ କରତା ଇ? ଏ, ମୁଇଁ ବିଡ଼ି ବନେଇ ବନେଇ ଇଟା ସବୁ ବୁଝିଲ, ସଜାଇ ବୁଝା ହେଇଛେ, ଟଙ୍କାଟେ ମତେ ଦିଅ ନାଇଁ, ବୁଝିଲ? ଜାନିଛ ଗୋ, ସେ ସୁରଷୋ ଡବା, ମସଲା ଡବାଥି ପଇସା ରଖିଥିଲି ଯେ, ଗଡ଼ ସୋନି କରି ପିଇ ମରସି, ଜାନିଲ? ଶୁନ ତ, ତୋର ସବୁ ଯଦି ତୋର ସୁରଷୋ ଡବା, ମସଲା ଡବାର ଯଦି ପଇସା ଯଦି ମୁଇଁ ନେଇ ନେଇ ପିଉଛେଁ, ହଁ। ମୋର୍ 12ଟା ଛୁଆ ଆଜ୍ଞା, ହେ 12ଟା ଛୁଆକେ ମୁଇଁ କେନ୍ତା ପାଲୁଛେଁ? ହାଁ? ତୋର ସେ ଛୁଆମାନକୁ କେନ୍ତା ମନ୍ତ୍ର ପଢ଼େଇ ଦେଇଛେ ତ ସବୁବେଲେ ବାପା, ବାପା, ବାପା ବୋଲଥିସନ୍। ଆର୍ ମୋର୍ ନିକେ ତ ବିଲକୁଲ ବି ଠଟା ନାଇଁ କି ପଚରା ନାଇଁ, କାଁ ହେଲା ଯେ କିଏ ଜାନେ ରେ ମା। ଯେ ତୋର 12ଟା ଛୁଆ? ୟେସ୍, ଗୁଟେ ଫୁଟବଲ ଟିମ୍ ନାଇଁ, କ୍ରିକେଟ ଟିମ୍ଟେ ଇଟା କରମି। ଇବା, ତୁଇ ତ ଦେଖଲେ ତ 12ଟା ଛୁଆର ବୁଆ ବି ବେଗ ନା ଦିଶବାର। ହେଲେ 12ଟା ଛୁଆ। ଇଟାକୁ ତ ଯିଏ ଦେଖସି କିନି କାଁ ବସି ଜାନିଛ ତ? ଇଟା ତୁମର ଛୁଆ କାଁ ବୋଲସନ୍ ମତେ। କାଣା ସଦେ? ହଁ ଗୋ, ଏଥର ତୋତେ ମା ବୋଲମି ହେଲା। ଆର୍ କନିଆ ନା ବୋଲେ, ଆର୍ କାଣା ନିଜର ଛୁଆ ଏନ୍ତା ନିଜର ଘେତା କେତେ ଏନ୍ତା କହେବୁ? ଲୋକ୍ ହେନ୍ତା ବୋଲସନ୍ ବୋଇଲି ଗୋ, ତୁମେ ସବୁବେଲେ କାଁ ହେଲା ଯେନ୍ତା ହେଇ ମରୁଛ, ମାଡ଼ ଖାଇବା ଲେ ମରି ଯାଉଛ ଯେ। ଏ ଶୁନ, ଆ ପିଟି ଦେ, ଯାହା ପିଟବୁ ପିଟ। ନାଇଁ ପିଟେ, ମୁଇଁ ତୁମନୁ ରହେମି ନାଇଁ, ମୁଇଁ କହି ଦଉଛେଁ। ଯା, ପଲା ଯା। ଯେ ପଲାମି ତ? ହଁ। କେ କେ ମତେ ବିହା ହେବା କେ ଆସ ତ। ଆସ। ହଁ। ବୁଢ଼ା ହଉ, ସୁଢ଼ା ହଉ, ଯେନ୍ତା ଏନ୍ତା ବି ହେଇଥିସ କିନି ବିହା ହେମି ମୁଇଁ, ଆସ। କେ କେ ହେବ ବିହା ଇତାକେ? ହାଁ? ହେ ଆଡ଼େ କେ କେ ଅଛ ବାଲ୍? କେ ନାଇଁ ନ। ଇତାକେ ଜାନଲେ ନା, ଯେ ମତେ ଏତ୍କି ପିଟୁଛେ, ମତେ ଏତ୍କି ହୁଡୁଛେ, ଆର୍ ତୁମେ ଏଟା ସହି ପାରବ? ହେଥିର୍ ଲାଗି ନା କା ସବେ ନା କା ରିଜେକ୍ଟ କରି ଦଉଛନ୍ ତୋତେ। ଯେ ଶୁନ ପହଲା, ହଁ। ଇ ପୁଲିସ ସାମନାରୁ ବେଟି ତୋର କନିଆକେ ଅଲଗା କାହାକେ ଦେବୁ, ମାରି ଦେମି ଯେ ବେଟାକେ ତୋର ଦାଁତ ଝିଟି ଯିବା ନା ଜାନି। ନାଇଁ, ପୁଲିସ ସାମନାଥି ନାଇଁ ଦିଏ, ଜଜ୍ ସାମନାଥି ଦେମି ତୋତେ, ଚାଲ। ତୁଇ ମଦ କେନ୍ତା କଲେ ପହଲା ଛାଡ଼ବୁ ସେ କଥା କହ। ହାଁ? ଯେହେତୁ ମୁଇଁ ଆଇଛେ, ତୁଇ ମଦ କେନ୍ତା କଲେ ଛାଡ଼ବୁ? କେନ୍ତା କଲେ ଛାଡ଼ମି? ନାଇଁ ଛାଡ଼େ ମଦ। ତୋତେ ଛାଡ଼ବାର୍ କେ ପଡ଼ବା। ମରି ପଛକେ ଯିମି, ମଦ ପିଆ ନାଇଁ ଛାଡ଼େ, ବୁଝଲ କି ନି? ବେଲେ କେନ୍ତା କରବ? ହାଁ? କେନ୍ତା କର? ମତେ ଛାଡ଼ି ଦିଅ। ହଁ। ମତେ ଛାଡ଼ି ଦେବ, ମଦ ନାଇଁ ଛାଡ଼। ତୋତେ ପଛକେ ଛାଡ଼ି ଦେମି, ଲେକିନ ମଦକୁ ମୁଁ ଛାଡ଼ି ପାରିବି ନାହିଁ। ଗାଡ଼ସୁଆ, ତୋତେ ଛାଡ଼େ ନାଇଁ ମୁଇଁ, ବୁଝଲୁ ତ? ତୋର କିନି ଭୂତ ହେଇକରି ତୋର ମୁଡ ଉପରେ ନାଚମି। ନାଟକ କରୁଛେ, ମତେ ପରେ ଛାଡ଼ବା। କନିଆ, ଇଟା ନା କାଁ, ତୁଇ ଜି କରି ତୁଇ ମୋର୍ ମୁଡ ଉପରେ ନାଚି ନାଇଁ ପାଲୁ ଯେ ଫେରି ଭୂତ ହେଇକରି ଫେରି ନାଚବୁ, ହାଁ? ମରି ଗଲେ ବୋଲଛେ। ଯା, ମରି ଯା। ଦେଖୁଛ, ନିଜର କନିଆକେ କିଏ ଏନ୍ତା କହେସି କହ ତ? ତୁମେ ମାନେ କିଏ କିଏ କହେସ କାଁ ତୁମର କନିଆ ମାନକୁ? ହେଁ? ବେଲେ ହେ ଛୁଆ ମାନଙ୍କର ବି କନିଆ ଅଛନ୍ ଯେ ହେମାନେ, ତୁମେ ତୁମର କନିଆ ମାନକୁ କହେସ ବାଲ୍ ଛୁଆ ମାନେ? ହେଁ? ହେମାନଙ୍କର କନିଆ ମାନେ ଅଛନ୍ ଯେ ହେ ଛୁଆ ମାନକୁ ବି କହୁଛୁ ତୁଇ? କେନୁ, ମତେ ତ କିଛି ଦିଶବାର୍ ନାଇଁ ଆଉ। ଆଁଖ୍ କାନ୍ ତ ଝିଲମିଲେଇ ଗଲାନ ରେ ମା। ହରେ, ଏନ୍ତା ଦୁଇ ଦୁଇଟା ସୁନ୍ଦରୀ ଟୁକେଲ ତୋର ପାଖେ ଥେଇକରି, ଆର୍ ବାକି ପିଲାମାନେ ତ ନୁରି ନୁରି ହଇରାଣ ହେଇଯାଉଛନ୍। ଶଶୁରର ପୁଏ ତୋର ପାଖେ ଦୁଇ ଦୁଇଟା ଥେଇକରି ଫେର୍ ପିଉଛୁ ମଦ, ପିଉଛୁ। ହଗୋ ଆଜ୍ଞା, ଇଆଡ଼େ ଖସ ତ, ଇଆଡ଼େ ଖସ। ହଗୋ ଶୁନ ତ, ଇ ନାଇଁ, ମୁଇଁ ନାଇଁ ମାରେ ତମକୁ। ପିଟା ମରା ନା କର ତ। ନାଇଁ, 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 ନାଇଁ ମାରେ, ଏଟା ମୋର୍ ଘଇତାକେ ଖାଲି ମାରସି। ହାଡ଼ା ସମସ୍ତେ ପସନ୍ଦ କରସନ୍ କିନି ମାରସି ଯେ ହେଥିର୍ ଲାଗି। ଶୁନ, କାମ ତୁମେ ବିହା ହେଲ ନ? ଏକଲା ଅଛେ। ଏକଲା ଅଛ କେଁ? ଏ, ଇଆଡ଼େ ଆ। କନିଆ ମୁଇଁ ଥୁନ୍ ଥୁନ୍ ପେ ତୁଇ ହେନକେ ଯାଉଛୁ ତୁଇ। ତୋତେ ଲାଜ୍ ନାଇଁ ଲାଗବାର୍ ରେ, ତୋତେ ସରମ୍ ନାଇଁ ଲାଗବାର୍? ହାଁ? ଦେଖଲ କେନ୍ତା ନିଶା ହେଲାନ ସାଇ ସାଇ ପୁରା। ହେଟା ମୋର୍ ବୁହେନ୍ ଲାଗି କଥା ଲାଗି ଯାଉଥିଲି। ଏ ନାଇଁ, ତୋର୍ ବୁହେନ୍ ଲାଗି କାଣା? ଶୁନ୍ ତ। ଆରେ ଯେନ୍ ଆଡ଼େ ପାଏନ୍ ପଡ଼ଲେ ଟେକାମି ଛତା, ଯେନ୍ ଆଡ଼େ ପାଏନ୍ ପଡ଼ଲେ ଟେକାମି ଛତା। ମୋର୍ ତ କାଏଁ ଚିନ୍ତା ରେ, ମୁଇଁ ତ ଯୁଡ଼େ ମାଏଝିର୍ ଘ ଏନ୍ତା। ମୋର୍ ତ କାଏଁ ଚିନ୍ତା ରେ, ମୁଇଁ ତ ଯୁଡ଼େ ମାଏଝିର୍ ଘ ଏନ୍ତା। ଯୁଡ଼େ ମାଏଝିର୍ ଘ ଏନ୍ତା? ହଁ। ବେଲେ ମୁଇଁ ବି ତୁମର ସାଙ୍ଗେ ରହେମି। ହଁ। ବେଲେ ହେତି ବିଷ ଟିକେ ଦେଇଦେମି ଆର୍ କାଁ ବଲମି ଜାନିଛ? କାଣା? ଘଇତା ମଲେ ଅଛେ ଦିଅର। ଘଇତା ମଲେ ଅଛେ ଦିଅର। ଏ ଗୋ, ଘଇତା ମଲେ ଅଛେ ଦିଅର। ଭଲ୍ ଲାଗବା? ଦେଖ ତ, ମୁଇଁ ଥାଇ ଥାଇ ମୋର୍ ଜିଜୁକେ କେତେ ମାରି ଦେଲାନ ଯେ। ତୁଇ କଲେ କଲେ ଦେଖୁତା ଖାଲି, ଆର୍ କିଛି ନାଇଁ କର, ବୁଝଲୁ ତ? କଲେ କଲେ ଥା। ମାଇ ବଡ଼ ଚାଟି, ଏଡ଼କି ଡକି ଆର୍ ପଲେଇ ଆଇଛେ, ଦେଖ ତ ଯେ, ପଲେଇ ଆଇଛେ। ମୋର୍ ଜିଜୁ କେତେ ଭଲା ଜାନିଛୁ ତୁଇ? ହଁ ଯା, ତୋର୍ ଜିଜୁ ସାଙ୍ଗେ ଯା, ପଲା। ବେଲେ ମୁଇଁ ବି ତ ଏକଲା ଅଛେ ନା। ହଁ, ଚାଲ, ଆମେ ଯିମା, ଚାଲ। ଏ ବା, ମୁଇଁ ମଦ ପାଏନ୍ ପଛକେ ଛାଡ଼ିଦେମି, ବୁଝଲୁ କି ନି? ମୁଇଁ ଜାନିଛେଁ ମଦ ପିଇଲେ ବେମାର ହେସି। ମୁଇଁ ଜାନିଛେଁ, ହେଥିର୍ ଲାଗି ମୁଇଁ ମଦ ପାଏନ୍ ଛାଡ଼ି ଦଉଛେଁ, ହେଲା? ଆର୍ ମୁଇଁ ଆଉ କେଭେ ମଦ ପାଏନ୍ ନାଇଁ ପିଏ, ଓକେ? କହ, ମୋର୍ ଗୁଡ଼େ ହାତେ ପୋକ୍ ପଡ଼ିଯିବା, ମୁଇଁ ଯଦି ମଦ ପିଇମି, କହ। ତୋର୍ ଗୁଡ଼େ ହାତେ ପୋକ୍ ପଡ଼ିଯିବା ଯଦି ମୁଇଁ ମଦ ପିଇମି। ତୋର୍ ନାଇଁ, ମୋର୍ ଗୁଡ଼େ ହାତେ ପୋକ୍ ପଡ଼ିଯିବା ବଲ। ତୁଇ ତ କହୁଛୁ ମୋର୍ ଗୁଡ଼େ ହାତେ ବୋଲୁଛୁ। ଆରେ ତୁମେ କହ, ମୋର୍, ତୁମେ କହ। ମୋର୍ ଜୁତା ଥି ପୋକ୍ ପଡ଼ିଯିବା ଯଦି ମୁଇଁ ମଦ ଛାଡ଼ିଦେମି। ଜୁତା ନେ ଗୋ, ଗୁଡ଼େ ହାତେ, ଗୁଡ଼େ ହାତେ ମାତର ଭଇରା କହୁଛ। ହଁ, ମୋର୍ ହେ ଗୁଡ଼େ ପୋକ୍ ପଡ଼ିଯିବା। ହଁ, ହଁ। ମଦ ନାଇଁ ପିଆଉ ବଲ। ଆଉ ମଦ ନାଇଁ ପିଏ, ଖାଲି କୁସନା ଟିକେ ଟିକେ ପିଇମି। ଦେଖଲ? କୁସନା କାଏଁ ପିଇବ? ହେଟା ମଦ ନୁହେଁ ଯେ। ହଁ, ବଲେ ଚାଲ, ମୁଇଁ ବି ପିଇମି। ଆଁ? ମୁଇଁ ବି ପିଇମି, ଚାଲ। ତୁଇ ବି ପିଇବୁ? ହଁ। ଚାଲ। ଇ ବଲେ ମତେ ବି ସାଙ୍ଗେ ନେଇକରି ପିଇମି ବୋଲୁଛ? ଏ ବୁଆ, ଯଦି ତୋର ପିଇବାର ଯଦି ଏତେ ଇଚ୍ଛା ଅଛେ ବଲେ ଚାଲ ପିଇବୁ, ଚାଲ। ହଁ, ଚାଲ। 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 ସତେ? ହଁ। ସତେ ପିଇମି ତ? ମାଝି, ତୁଇ ମଦ ପିଇମି ବୋଲଛୁ, ଆରେ ମୁଇଁ ଛାଡ଼ମି ବୋଲଛେ ମଦ ଆର୍ ତୁଇ ପିଇମି ବୋଲଛୁ। ଶୁନ୍, ଏ ଯାହା ହେଲାନ ହେଲାନ ରେ ବୁଆ, ଆର୍ ତୁଇ ମତେ ବେଶୀ ପିଟା ପୁଟି ନାଇଁ କର। ଆର୍ ମୁଇଁ ମଦ ମୁଦା ନାଇଁ ପିଏ, ଏଠାନୁ ନାଇଁ କାଏଁ ଜୁହାର କଲି, ମାଟି ମାତାକେ ଜୁହାର କଲି, ଆର୍ ମୁଇଁ କେଭେ ମଦ ପାଏନ୍ ନାଇଁ ପିଏ, ହେଲା? ହଁ। ଚାଲ, ଆର୍ ଶୁନ ତ, ହଁ, ଆରେ ମୋର୍ ସୁରସୋ ଡବା, ମସଲା ଡବା ଯେନ୍ ପଇସା ରଖ୍ସି ନାଇଁ ନେବ, ହେଲା, ଚାଲ। ନାଇଁ ନିଏ, ନାଇଁ ନିଏ। ହଁ। ଆଉ ସମସ୍ତଙ୍କୁ ଗୁଟେ କଥା କହେମି, ଭାଇ, ଦେଖ, ଭଗବାନ ଜୀବନଟେ ଆମକୁ ଦେଇଛେ, ହେଲା, କେନା ଭଲ୍ ଜିନିଷ୍ ଖାଇବାର୍ ଲାଗି, ଭଲ୍ ଜିନିଷ୍ ମାନେ ପିଇବାର୍ ଲାଗି। ତ ଯଦି ଆମେ ଗୁଟେ ଗାଡ଼ି ଥି ଯଦି, ମାନେ, ଯଦି ଡିଜେଲ ଗାଡ଼ି ଥି ଯଦି ପେଟ୍ରୋଲ ଢାଲି ଦେଲେ ନା, ମାନେ, ଗାଡ଼ିର ତେର ବାଜି ଯାଉଛେ, ଯଦି ଆମେ ଗୁଟେ ଭଲ୍ ଶରୀର ଥି ଯଦି ଆମେ ମଦ ପାଏନ୍ ପିମା ବେଲେ କେନ୍ତା ହେବା? ତ ସମସ୍ତଙ୍କୁ ତ ମୁଇଁ, ମାନେ, ସମସ୍ତଙ୍କର ଜାଗାକେ ଯାଇ ଯାଇ ଜଣେ ଜଣେ କରି ବୁଝେଇ ନା ପାରେ। ଇଟା ଗୁଟେ ଷ୍ଟେଜ ଥିଲା, ଏନ୍ତା କି ନା କାଏଁ, ହଁ, ମୋର୍ ଯେତେ ବି ମତେ ଭଲ୍ ପାଏସନ୍, ଆଶା କରୁଛେଁ ମୋର୍ କଥାକେ ମାନବେ। ଭାଇ, ଦେଖୁଛନ୍, ମଦ ପିଇଲେ କାଣା ହଉଛେ, ଆପଣ ମାନେ ସଭେ ଜାନୁଛନ୍। ମୁଇଁ ଏତ୍କି ରିକ୍ୱେଷ୍ଟ କରମି, ଆପଣ ମାନଙ୍କର ଗୋଡ଼ ଧରି କରି ମୁଇଁ କହୁଛେଁ ଆଜ୍ଞା ମାନେ, ସବୁ କରୁନ୍, ଟିକେ ମଦ ପାଏନ୍ ଖାଲି ନାଇଁ ପିଉନ୍। କାଏଁ ଯେ କି ଆପଣ ମାନେ ତ ମଦ ପିଇଦେବେ, ଲେକିନ୍ ବେଶୀ ଗୁଲଗୁଲା ଥି କିଏ ପଡ଼ସି ଜାନିଛନ୍? ପରିବାର। ଆପଣ ତ ବେଡ୍ ଥି ପଡ଼ିଥିବେ, ଲେକିନ୍ ପଏସା ଲାଗି ମାନେ କେତେ କାଣା ହଉଥିବେ ଯେ ସେଟା ସେ ଫ୍ୟାମିଲି ଜାନିଛେ, ଯାହାର ମାନେ ଅସୁବିଧା ଏନ୍ତା ହେଇଥିବା। ତ ସମସ୍ତଙ୍କୁ ମୁଇଁ ମୋର୍ ଆଡ଼ୁ ରିକ୍ୱେଷ୍ଟ କରମି, ସବୁ ଆପଣ ପିଉନ୍, ଲେକିନ୍ ମଦ ପାଏନ୍ ଇଟା ମାନେ ବିଡ଼ି ସିଗାରେଟ୍ ଟିକେ ନା କରୁନ୍। ହଁ, ହଁ, ଗୁଟେ କଥା ଶୁନ ତ। ହଁ। ଇମାନେ ମାନେ ବୁଝବେ ବୋଲଛ? ତୁମର ଲେଖେ ନିଲଜଟା ଗୋ। ଇମାନେ କିଏ ନାଇଁ ବୁଝନ୍, ଚାଲ। ଆଇଛାନୁ ଛାଡ଼ବ ତ ମଦ ପାଏନ୍? ଏଟା ହଁ ଟେ ବୋଲିଦେଲେ କାଣା ଅଛେ ବୋଲି ଦଉଛନ୍ ବୁଆ, ନାଇଁ ଜାନବାର୍ କେଁ ତମର? ଠିକ୍ ଅଛେ, ଫେରି ଆର୍ ଥରେ ଆଉଛୁ ହେଲା, ଫେର୍ ଭେଟ୍ ହେମା। ଜୁହାର, ଜୟ ମା ସମଲେଇ।